ଆପଣମାନେ ତ ଜାନିଛନ୍, ମୁଇଁ ସୋମବାର କରୁଥିଲି, ଆଉ ସୋମବାର ଇଟା ସରଲା। ସମସ୍ତେ ତ ପ୍ରାୟ 16ଟା ସୋମବାର କରସନ୍, ବାକି ମୁଇଁ 21ଟା ସୋମବାର କରିଥିଲି। ଆମର୍ ହେନ୍ତା ଦେଖେଇ କରିଥିଲୁ ଜଣେକେ ବେଲେ ସେମାନେ କହିଥିଲେ ତ 21ଟା ସୋମବାର କରବାର୍ ଲାଗି ବେଲେ 21ଟା ସୋମବାର ଇଟା କରିଛେଁ। ଆଉ ଇଟା ଆମର୍ ସାଇଡ୍ ଆଡ଼େ କେନ୍ତା କରସନ୍ କହେମି, ଏନ୍ତା ଛୁଆମାନଙ୍କୁ ଏନ୍ତା ଗୋଡ଼୍ ଧୁଇକରି ପହେଲା, ତାର୍ ପରେ ଏନ୍ତା ସିନ୍ଦୁର, ଚନ୍ଦନ, ଫୁଲ୍, ଚାଉଲ୍ ଏନ୍ତା କରି ପହେଲା ପୂଜା ଟିକେ କରିଦେସନ୍, ତାର୍ ପରେ ଖାଏବାର୍ ଲାଗି ଦେସନ୍, କିଛି ବି ମିଠା ଜିନିଷ୍ ହଉ। ତ ମୁଇଁ ବନେଇଛେଁ ପୁରୀ ଖିରି ଖାଏବାର୍ ଲାଗି, ଦେବାର୍ ଲାଗି। ଆଉ ଇଟା ସବୁ ଛୁଆମାନେ ଆସିଥିଲେ, ଆଉ ଛୋଟ୍ ଛୋଟ୍ ଛୁଆମାନେ ବି ଆସିଥିଲେ, ବଡ଼୍ ବଡ଼୍ ଛୁଆମାନେ ବି ଆସିଥିଲେ। ଆପଣମାନେ କମେଣ୍ଟରେ କହେସନ୍ ନାଇଁ କେଁ, ମାଛ ମାଂସ ଖାଉଛ, ସୋମବାର କରୁଛ, ବାକି ହେଟା ସବୁ ଆଗରର୍ ଭିଡ଼ିଓମାନେ ଏ। ଇ ଭିତରେ, ଇ 4-5 ମାସ୍ ଭିତରେ ମୁଇଁ ଯେତେଟା ବି ସୋମବାର କରିଛେଁ ନାଇଁ କେଁ, ମୁଇଁ ବିଲକୁଲ୍ ବି ନନଭେଜ୍ ନାଇଁ ଖାଇ। ଆପଣମାନେ ତ ଦେଖିଛନ୍, ଘର୍ ସଫାସୁଫି କଲାଟା, ତାର୍ ପରେ ପୂଜା କଲାଟା, ମୁଇଁ ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର କରସି। ଯେନ୍ମାନେ ନ୍ୟୁ ଭିଉଅର୍ସ ମାନେ ଅଛନ୍, ସେମାନେ ଜାନି ନାଇଁ ପାରନ୍। ଯେନ୍ମାନେ ପୁରୁନା ଭିଉଅର୍ସ ମାନେ ଅଛନ୍ ନାଇଁ କେଁ, ସେମାନେ ଜାନିଛନ୍, ମୁଇଁ ପୂଜା କେଭ୍ରୁ ଷ୍ଟାର୍ଟ କଲିନ ଯେ। ଆଉ ଇଟା ବହୁତଟି ଛୁଆ ଆସିଥିଲେ, 10ଟା କି 11ଟା ଛୁଆକେ ଡାକିଥିଲି, ବାକି ନାଇଁ କେଁ ଚାରି ପାଞ୍ଚଟା ଛୁଆ ଅଧିକା ଆସିଲେ, ମତେ ବହୁତ ଖୁସ୍ ଲାଗଲା। ଯାହା ହଉ, ମୁଇଁ ତ ଫାଷ୍ଟରୁ ଖଞ୍ଜି ନାଇଁ ପାରେ କେଁ ଛୁଆମାନଙ୍କୁ ବୋଲି ଭାବୁଥିଲି, ବାକି ଡାକିଦେଲା ବେଲକେ ନାଇଁ କେଁ ସବୁ ଛୁଆମାନେ ଆସିଲେ। ଆଉ ଏଇଟା ଦେଖିପାରୁଥିବେ, ଆଗୁଡ଼ାଦୁ ଛୁଆମାନେ ଅଧିକା ପଲେଇ ଆସିଲେ। ତାର୍ ପରେ ଇଟା ସମକିରର୍ ହାତେ ଟିକେ ଟିକେ ବାନ୍ଧି ଦେସି। ଆର୍ ଛୁଆମାନେ ଖୁସ୍ ହେଇକରି ଗଲେ ନାଇଁ କେଁ ଭଲ୍ ଏ ବଲସନ୍, ତାଙ୍କର୍ ମନ୍ଟା ଶାନ୍ତି ହଉ। ଆଉ ଦେଖିପାରୁଥିବେ, ଇଟା ସମକୁ ବାନ୍ଧି ଦଉଛେଁ। ଆଉ ଯେନ୍ମାନେ ବି ଦେଖୁଛ ଭିଡ଼ିଓ ନାଇଁ କେଁ, ମତେ କମେଣ୍ଟ ସେକ୍ସନରେ କହେବ, ଏନ୍ତା ଯେତେବେଲେ ଉଦ୍ୟାପନ କରସନ୍, କାଣା କାଣା କରବାର୍ କଥା। ମୁଇଁ ତ ଯେତ୍କି ଜାନିଛେଁ ଏନ୍ତା କରସନ୍, ଆର୍ ବ୍ରାହ୍ମଣ ଗୁଟେକେ ଗୋଡ଼୍ ଧୁଇସନ୍। ବାକି ଇନେ ବ୍ରାହ୍ମଣ ହେନ୍ତା କେହି ନାଇଁ ଥାଇ ବେଲେ ମୁଇଁ ବ୍ରାହ୍ମଣକେ ଗୋଡ଼୍ ନାଇଁ ଧୁଇ। ଆମର୍ ହେନ୍ତା କେହି ପାଖେ ହେନ୍ତା ନାଇଁନ ଚିହ୍ନାର୍ ଜନାର୍। ବାହାରେ ରହୁଛୁ ବେଲେ କିଏ ବ୍ରାହ୍ମଣ କାଣା ହେତେ ଜନା ବି ନାଇଁ ପଡ଼େ। ଇଟା ତ ମହାରାଷ୍ଟ୍ର ସାଇଡ୍ ଆଡ଼େ, ଇଆଡ଼େ ତ ପୁରା ଅଲଗା କରସନ୍। ବାକି ଆମର୍ ସିଆଡ଼ର୍ ସାଇଡ୍ ଆଡ଼େ ଯେନ୍ତା କରସନ୍, ମୁଇଁ ହେନ୍ତା ହିଁ କରିଛେଁ ପଚରେଇ କରି ଇଟା। ଏଇଟା ସବୁ ଛୁଆମାନଙ୍କୁ, ତାପରେ ଦୁଇଟା ଛୁଆ ଏଇଟା ପଛେକା ଆସିଲେ ବେଲେ ସେମାନଙ୍କୁ ତଲେ ବସେଇ ଦେଇଛନ୍ ଏଇଟା ବୋଲି ନାଇଁ ଭାବବ, ପଛେକା ମୁଇଁ ପଟିରେ ହିଁ ବସେଇଥିଲି ଛୁଆମାନଙ୍କୁ। ଆଉ ପିଲାମାନେ ଅଧିକା ଥିଲେ, ଛୁଆମାନେ, ଛୋଟ୍ ଛୋଟ୍ ଛୁଆମାନେ କମ୍ ଥିଲେ, ଟିକେ ବଡ଼୍ ବଡ଼୍ଟା ବେଶୀ ଥିଲେ। ଆଉ ଏଇଟା ସବୁ ଛୁଆମାନଙ୍କର୍ ଲାଗି ବଢ଼େଇ ଦଉଛେଁ ଖିରି ପୁରୀ। ଖିରି ବନେଇଥିଲି ଆଉ ପୁରୀ ବନେଇଥିଲି। ଆଉ ଇଟା ସମସ୍ତଙ୍କୁ ଇହାନେ ଦେଇଦେମି ଖାଇବାର୍ ଲାଗି। ଆଉ ମୁଇଁ ନାଇଁ କେଁ ପୁରା 2 ବଜେନୁ ପୁରା ଏଇଟା ସନ୍ଧ୍ୟା ତକ୍ ଏତେଟେ ପୁରୀ, ଖିରି ସବୁ ବନେଇଥିଲି। ଆଉ ଏକ୍ଲା ବନାଲେ ଛୁଆ ଗୁଟେ ଦେଖିକିରି ବହୁତ ହଇରାଣ ହେବାର୍ ପଡ଼୍ସି ନା। ନିନି ବି ଥିଲା, ତାର୍ ବାପା ଅଫିସ୍ ବି ଯାଇଥିଲେ ବେଲେ ହେଥିର୍ ଲାଗି ମତେ ଏକ୍ଲା ସବୁ କରା ପଡ଼ଲା। ପୁରା 50-60ଟା ଉପରେ ପୁରୀ ବନେଇଥିଲି, ଖିରି ବି ବନେଇଥିଲି। ଆଉ ସମସ୍ତେ ଖାଇଲେ ବି, ଛୁଆମାନେ ଖୁସ୍ ହେଇକରି ଗଲେ। ତାର୍ପରେ ଇଟା ସବୁ ଛୁଆମାନଙ୍କୁ ନାଇଁ କେଁ ସ୍କେଚ୍ ପେନ୍ ଗୁଟେ ଗୁଟେ ଦଉଛେଁ। ଆମର୍ ଇ ସାଇଡ୍ ଆଡ଼େ ପଏସା ନାଇଁ ଦିଅନ୍ କେହି ବି, କିଛି ବି ଦେସନ୍, ସ୍କେଚ୍ ପେନ୍ ହେଇଯାଉ, ପେନ୍ସିଲ୍, ନାହେଲେ ଖାତା, ରବଡ଼, ଏନ୍ତା କେନ୍ସି ବି ଛୁଆମାନଙ୍କୁ ଡାକ୍ଲେ ନାଇଁ କେଁ। ନିନି ଯେତେ ଥର୍ ବି ଯାଏସି ଅଲଗା ମାନଙ୍କର୍ ଘରକେ, ଏନ୍ତା କିଛି ଧରିକରି ଆଏସି ବୋଲେ ହେଥିର୍ ଲାଗି ମୁଇଁ ପଏସା ନାଇଁ ଦେଇ ଛୁଆମାନଙ୍କୁ। ଏନ୍ତା ସ୍କେଚ୍ ପେନ୍ ଗୁଟେ ଗୁଟେ ପ୍ୟାକେଟ୍ ଦେଇଥିଲି ଆର୍ ସମସ୍ତେ ବହୁତ ଖୁସ୍ ହେଲେ।